ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଉ ଇଟା ସକାଲ ସକାଲେ, ପୁରା ବହୁତ ସକାଲ ଅଛେ। ଆଉ ଆଜି ମୁଇଁ ସକାଲୁ ଉଠ୍ନି ବେଲେ ଜଲ୍ଦି ଟିକେ ଉଠି ପଡ଼ଲି ତ, ବେଲେ ବାହାରେ ଟିକେ ଦେଖୁଥିନି ଭିଉ ଟିକେ। ଆମର୍ ମର୍ଣ୍ଣିଂ ଭିଉ ବହୁତ ସୁନ୍ଦର ଲାଗ୍ସି, ବହୁତ ଭଲ୍ ଲାଗ୍ସି। ତ ମୁଇଁ ଟିକେ ସୁଟିଂ କରିଛେଁ, ଆପଣମାନକର୍ ସାଙ୍ଗେ ସେୟାର କରମି ବୋଲିକରି। ଚାଲୁନ୍ ଦେଖମା ଆମର୍ ମର୍ଣ୍ଣିଂ ଭିଉ। ଆଉ ଚଢ଼େଇମାନେ କେନ୍ତା ବୁଲାବୁଲି କରୁଛନ୍ ଦେଖମା, କେଡ଼େ ସୁନ୍ଦର ସୁନ୍ଦର ଚଢ଼େଇମାନେ ଦେଖବେ ଫ୍ରେଣ୍ଡମାନେ, ଶୁଆ ମିଟୁମାନେ ସବୁ ଅଛନ୍, ଭଲ୍ ଲାଗ୍ସି ଦେଖବାର୍ ଲାଗି। ଇଟା ଦେଖୁନ୍ ଫ୍ରେଣ୍ଡମାନେ, ଅନ୍ଧାର ଅନ୍ଧାର ଟିକେ ଅଛେ ତାଲି, ସୂର୍ଯ୍ୟ ଭଗବାନ ଉଦୟ ପୁରା ନି ହେବାର୍ ତାଲି। ଦେଖୁନ୍, ଅରେଞ୍ଜ ଅରେଞ୍ଜ କଲର୍ ହେଇଛେ ଇଟା, ଜଷ୍ଟ ଉଦୟ ହେଇ ସାରଲେ ନ। ଆଉ କେତେ ସୁନ୍ଦର ଲାଗୁଛେ ଦେଖୁନ୍ ଭିଉଟା। ମତେ ତ ବହୁତ ଭଲ୍ ଲାଗଲା, ମୁଇଁ ହେଥିର୍ ଲାଗି ଆପଣମାନକର୍ ସାଙ୍ଗେ ସେୟାର କରୁଛେଁ। ଆଉ ଆପଣମାନେ ଦେଖୁନ୍। ଅଛୁ କେତେ ସୁନ୍ଦର ଉଡୁଛନ୍ ଆଉ ଭଲ୍ ଲାଗ୍ସି ଦେଖବାର୍ ଲାଗି। ଆପଣମାନେ ଦେଖୁନ୍, ଏନ୍ଜୟ କରୁନ୍। ଆଉ ଗୁଟେ ଗଛ୍ ବି ଅଛେ, ହେ ଗଛେ ବି ବହୁତ ଚଢ଼େଇ ବସିଛନ୍। ଆପଣମାନେ ଦେଖୁନ୍, ଏନ୍ଜୟ କରୁନ୍। ମୁଇଁ ବେଶୀ ଭଏସ୍ ଓଭର୍ ନି ଦେବାର୍। ଦେଖଲେ ଫ୍ରେଣ୍ଡମାନେ, ଆମର୍ ସୂର୍ଯ୍ୟ ଉଦୟ ମୁଇଁ ଆପଣମାନକର୍ ସାଙ୍ଗେ ସେୟାର କନି। ଆପଣମାନକୁ କେନ୍ତା ଲାଗଲା ବତାବେ ମତେ, କମେଣ୍ଟ କରବେ। ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଆମର୍ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖଲେ, ହେଥିର୍ ଲାଗି ଆପଣମାନକୁ ବହୁତ ସାରା ଧନ୍ୟବାଦ। Thank you. ଆଉ ଗୁଟେ ନୂଆ ବ୍ଲଗ୍‌ରେ ଦେଖା ହେମା। ବାଏ।